ଚୁରିନ୍ ଚ୍ୟାଲେଞ୍ଜ ଚାଲବା ଇହାଦେ, ପ୍ରିୟା ଆଉ ନେହା ଭିତରେ ଚାଲବା ଆଜି। ଲଲିପପ୍ ଅଛେ, ତମର ସେ ଟେଙ୍ଗି କାଣା ଅଛେ ଏଟା? କେନ୍ ଦୁଇ ଜଣଙ୍କର ସାଇଜ୍ ଦେଇଛନ୍, ଦୁଇ ଜଣଙ୍କର ସାଇଜ୍ ଦେଇଛନ୍। ବଢ଼ିଆ ଅଛେ। ଜୁହାର, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ମା ସମଲେଇଙ୍କ ଦୟାରୁ ଭଲସେ ଥିବେ। ମୁଇଁ ରିନା, ମୋର୍ ଚ୍ୟାନେଲ୍ ଅରିନା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। ସୋମବାର ଦିନର ଭିଡ଼ିଓ ଆଏ। ସୋମବାର ଦିନ 12 ବଜେ ଆମେ ଯାଇଛୁଁ ଗୁଟେ ଚପଲ ଦୁକାନକେ। ଆଉ ଏନେ ବହୁତ ବଢ଼ିଆ ବଢ଼ିଆ ଚପଲ ମିଲସି। ଆମେ ଏମାନଙ୍କରନୁ ସବୁବେଲେ ଆନସୁଁ ଚପଲ। ସମସ୍ତଙ୍କରଟା, ବଡ଼ ହଉ ଛୋଟ ହଉ, ସମସ୍ତଙ୍କରଟା ଆନସୁଁ। ଏନେ ଛୁଆମାନେ ଇଟା ଚଏସ୍ କରୁଛନ୍ ତାକର ଚପଲ ମାନେ। ଆଜ୍ଞାଙ୍କର ବି ଚପଲ କିଣିବାର ଥିଲା, ସୁ ଆନିଛନ୍। ବାକି ଇଟା ପହେଲା ଛୁଆମାନଙ୍କରଟା ଆମେ କିଣିଦେସୁଁ ବଏଲୁଁ, ଆଉ ଛୁଆମାନଙ୍କରଟା ପହେଲା ଦେଖୁଛୁଁ। ଆଉ ଇ ଦୁକାନେ ନି ମିଲଲା ଛୁଆମାନେ ଯେନ୍ଟା ଚଏସ୍ କରୁଥିଲେ। ବାକି ବଢ଼ିଆ ବଢ଼ିଆ ଚପଲ ମାନେ ଥିଲା। ଆମେ ସେନେ ଆଉ ତାପରେ ନି ଦେଖିନୁ, ଫେର୍ ଆଉ ଗୁଟେ ସପ୍‌କେ ଗଲୁ ଆଉ ସେନୁ ଆନଲୁ ଆମେ। ତାପରେ ଗୁଟେ ଫେନ୍ସି ଷ୍ଟୋର୍‌କେ ଗଲୁ, ଏନ୍ତା ଚୁଡ଼ି ଚୁଡ଼ା ଇଆଡ଼ୁ ସିଆଡ଼ୁ ଦରକାର ଥିଲା ମତେ, ସେଟା ଫେର୍ ଆନି ଗଲୁ ଆଉ ଗୁଟେ ଦୁକାନକେ। ଚାଲ। କେତେ ଝୁମରା ଲାଗୁଛି ତେ? ରାତି ନାଟ ଦେଖୁଥିଲ? ଏଇଟା ନା, ଏଇଟା ଫୋର୍ ପିସ୍ କେନ୍? ସେଟା ଏତ୍କି ଦାମ୍ ନେଇଛି ଏଟା କିଣ୍ଡର ଜୟ। ଖେଲନା ବି ଥିସି ଯେ। ତାକେ ଦେଖୁ କାଣା। ଓ, ହିରା ଖେଲନ୍ ନି କିଛି ନି, ଖାଲି ଫିକ୍ସନ୍ ଏନ୍ତା ଲାଗିଟା। କିଛି କାମ ନାଇଁ। ଏଇଟା କାଣା ବାହାରିଲା? ଆଗ ଏଇଟା ଛୁଆ ଛୁଆ ରାନ୍ଧୁଥିଲେ, ଏବେ ଟିକେ ଟିକେ ମୋଟା। କିଛି କାମ ନାଇଁ, ଆଉ ସେଟା କେତେ କେତେ ରେଟ୍ ପୁରା। ଇ ଖେଲନା ଖେଲି ପାରସ କେଁ ରେ, ଝୁଜା ଲାଗିଛି। କାଁ ତୋର୍ ଥି କାଣା ଅଛି ଖେଲନା? ଉର୍ଦ୍ଦୁରେ ଅଛି। ହେଟା କାଣା? ଦି କାଣା ଅଛି ସେଇଟା? ଇଠି କାଣା ଅଛି ସେଇଟା? ଏ କାଣା ଅଛି? କାଣା ଅଛି? ଏ କହ ତ। କାଣା ଅଛି ରେ? ଗୁଣୁଛୁ। ଚକୋଲେଟ୍ ଥିବା କାଣା ଅଛି? ଏଟା କେନ୍ତା ଖାଇଦେଲ। ଖାଇଦେଲ। ଖାଇଦେଇଛେ। ଅନ୍ କରାଏ। ଚାଲିଛେ ଇଟା ମଞ୍ଚୁରିଆନ୍, ଇହାଦେ ଚାଲବା। କାଣା ମଞ୍ଚୁରିଆନ୍‌ର କାଣା ଚାଲବା? ହେଁ? ଏଇ ମଞ୍ଚୁରିଆନ୍ ଚ୍ୟାଲେଞ୍ଜ ଚାଲବା ଇହାଦେ। ପ୍ରିୟା ଆଉ ନେହା ଭିତରେ ଚାଲବା ଆଜି। ଆଜି ମୁଇଁ ନି ଖାଏନ ବା, କେତେ ଖାଉଥିମି। ପ୍ରିୟା ଆଉ ନେହା ଆଜି ଚ୍ୟାଲେଞ୍ଜ କରବେ ମଞ୍ଚୁରିଆନ୍। ଆଉ ଆଜ୍ଞା ଏଇଟା ଦେଖୁନ୍, ତାକର ଚାଲିଛେ ଗନାଗୁନି। ଆଉ ଇ ସାଇଡ଼୍‌ରେ ଅଛେ ଲଲିପପ୍, ଭେଜ୍ ଲଲିପପ୍, ଆଉ ତାର୍ ସାଙ୍ଗେ ଡ୍ରିଙ୍କସ୍। ଖାଲି ଜିତଲା। କିଏ କହେ, କିଏ କହେ? ହଁ, ଯେ ହାରଲା ସବୁ ନେଇକି ଖିଇବା ଆର୍ ଖୁରିନା ମାଜବା। ହଁ। ଯେ ହାରବ ସେ ଖୁରିନା ମାଜବା। ଏଇଟା ବି ନି। ଦିଆ ତୁଇ ମାଜବା ଖୁରିନା। ମାଜବା ଆର୍ ଧୁଇବା ସେ। ଦେଖୁନ୍, ଆମର ପ୍ରିୟା ଆଜି ହାରିଗଲା। ଆଉ ଦିନେ ଚେଷ୍ଟା କରବା ଜିତବା ଲାଗି। ଆଉ ଦିନେ ଜିତବୁ ପ୍ରିୟା, ହେଁ? ବେଲେ ତାହାକେ ହେଟା ଟାସ୍କ ଦିଆ ହେଇଛେ, ସେ ଯେତ୍କି ଖାଇଛନ୍ ସେମାନେ ନିଜେ ଏକା ସେ ବାସନ ସଫା କରବେ ବେଲେ ଏଇଟା ଦେଖୁନ୍, ଖୁରିନା ମାଜୁଛେ ପ୍ରିୟା ଆଜି। ଆଉ ଛୁଆମାନେ ତ ମିର୍ଚା ଚ୍ୟାଲେଞ୍ଜ କରି ଦିଆ ନିଜେ। ବେଲେ କେତେ ସୁନ୍ଦର ମାଜୁଛେ ଦେଖୁନ୍ ଆମର ପ୍ରିୟା। ଭଲ୍ ହେ ପ୍ରିୟା, ଠିକ୍ ହେ। ତୁଇ କଦରି ହେନ୍ତା। ମୁଇଁ ଜିତଲି ଯେ। ହଁ, ଜିତଲେ ତାହେଲେ ତୁଇ କଦରି ହେନ୍ତା। ପ୍ରିୟା ବେଲେ ଠିକ୍। ଦେଖୁନ୍, ଯେତ୍କି ତାପରେ ଲଟକା ହେଇଥିଲା ସବ୍ ସେ ଏକା ମାଜୁଛେ। ଏଟା ତାର ପନିଶମେଣ୍ଟ ହାରବାର। ସାଫ କରି ଦୁ, ସାଫ କରି। ଦେଖୁଇ ଦେ, ଚଟନି ଟିକେ ଦେଖୁଇ ଦେ। ନେହା ଜିତିଛେ ଚଟନି, ତାହାକେ ପ୍ରାଇଜ ଦିଆ ହେଇଛେ ଚଟନି। ନାଇଁ, ନାଇଁ, ପ୍ରିୟା ଜିନିଛେ, ସବୁ ଜିନିଛେ, ପ୍ରିୟା ଜିନିଛେ। ହଁ, ସବୁ ଜିନିଛେ ପ୍ରିୟା। ହେଇଗଲା, ହେଇଗଲା। ପାଇପ୍ ଢିଲ୍। So sweet. ଏଟା ଉପରେ ଦେଇଦେ। ଦେଖଲୁ କେତେ ଜଲଦି ଜଲଦି ଛାଡ଼ିଗଲା ପ୍ରିୟା। ଚିହ୍ନି ପାରୁନି। Very good. ବନ୍ଦ କରିଦେ। ଏକ ନମ୍ବର।